ସୋ ହ୍ୟାଲୋ ଗାଇସ୍, ଆମେ ଆଜକା ପଲେଇଛୁଁ ସୁକତେଲ ଡ୍ୟାମ୍। ସୁକତେଲ ଡ୍ୟାମ୍ର ଭିଜୁଆଲ୍ ଦେଖ କେନ୍ତା ଏବେ ଅଛେ, ଆଉ ଆଗକେ ଆଉ ବଢ଼ିଆ ହେବାର୍କେ ଯାଉଛେ। ତ ଅଧୈର୍ଯ୍ୟ ନି ହେଇକି ଟିକେ ଧୀର ଶାନ୍ତି ହିସାବେ ଦେଖ, କେନ୍ତା ବଢ଼ିଆ ଲାଗ୍ବା। ତ ଆମେ ଇଟା ବାହାରଲୁ ସୁରେନ୍ ସାଙ୍ଗେ ସୁକତେଲ ଡ୍ୟାମ୍ ଦେଖି ଯିବାର୍ ଲାଗି। ସୁରେନ୍ କେନ୍ତା ଚଷମା ପିନ୍ଧିକି ମୁଇଁ ହିରୋ ବୋଲଛେ। ତ ଆମେ ଯେହେତୁ ବଲାଙ୍ଗୀରରୁ ବାହାରିଛୁଁ, ତ ବଲାଙ୍ଗୀରର ଭିଜୁଆଲ୍ ଟିକେ ଦେଖିଦିଅ କେନ୍ତା ଅଛେ। ଟିକେ ଟିକେ ଆଜି କମ୍ ଭିଡ଼ ଅଛେ। ଇଟା ସୁରେନ୍ ବସି ଦେଇଛେ ଆଉ ଅଲଗା ଡ୍ରେସ୍ ଫିର୍ ପିନ୍ଧି ଦେଇଛେ ତ ଏବେ। ତ ଚାଲ, ଆମେ ଇହାଦେ ବାହାରଲୁ ସୁକତେଲ ଡ୍ୟାମ୍ ନିକେ। ଆଉ ଇଟା ଭିଜୁଆଲ୍ ଦେଖ ରୋଡ୍ର କେନ୍ତା ଅଛେ, କେନ୍ତା ବଢ଼ିଆ ଦିଶୁଛେ। ଇଟା ହଉଛେ ବଲାଙ୍ଗୀର ଡେଗେଲେ ପାଟଣାଗଡ଼ ରୋଡ୍ର ରାସ୍ତା। ଏ ରାସ୍ତାରେ ଏତେ ବଢ଼ିଆ ମାନେ ଜଙ୍ଗଲର ଦୃଶ୍ୟ ଅଛେ, ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ପୁରା ଗଛ୍ ସାଇଡ୍ ସାଇଡ୍ରେ ଅଛେ, ପୁରା ବହୁତ ବଢ଼ିଆ ବହୁଲିଆ ପବନ ମାରୁଥିସି ଆଉ ବହୁତ ବଢ଼ିଆ ଲାଗ୍ସି ଏ ରାସ୍ତାରେ ଯିବାର୍ ଲାଗି ଗାଇସ୍। ତ ତମେ ଦିନେ ସିଓର ଇ ରାସ୍ତା ବାଟେ ଯିବ, କେନ୍ତା ବହୁତ ବଢ଼ିଆ ଲାଗ୍ସି ଦେଖବ। ତ ଫାଇନାଲି ଆମେ ପହଞ୍ଚି ଗଲା ସୁକତେଲ ଡ୍ୟାମ୍ ନିକେ ଏବେ। ତ ଦେଖ କେନ୍ତା ଭିଜୁଆଲ୍ ଦେଖ, ପାଏନ୍ କେନ୍ତା ଜୋର୍ସେ ଦେଖ ସୁକତେଲ। ଇନ ଯଦି ଟିକେ ବାବୁ ହୁଲି ଯିବ ନ ସାଙ୍ଗେ ସାଙ୍ଗେ। କେନ୍ତା ଜାଗା ଦେଖ, ଲୋକ୍ କେତେ ଅଛନ୍, ପ୍ରବଳ ଭିଡ଼, ସବୁଦିନ ଇନ ଭିଡ଼ ଅଛନ୍। ଆଉ କେନ୍ତା ଜାଗା ଦେଖ, ପୁରା ବହୁତ ବଢ଼ିଆ। I love Suktel, royal Suktel ଲେଖା ହେଇଛେ ଦେଖ। ଆସ ଦିନେ କେଭେ ବୁଲି ଇନକେ, ବହୁତ ବଢ଼ିଆ ଲାଗ୍ବା। ଇନ ଗାଧବ ଫାଧବ ଯିବ, ବହୁତ ବଢ଼ିଆ ଲାଗ୍ସି ଏ ଜାଗାଟା।